Hi friends, good afternoon, welcome back to my channel. ଆଜି ଫେର୍ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଏବେକା ଆମେ ରେଡ଼ି ହେଇକି ଗୁଟେ ବଢ଼ିଆ ଜାଗାକେ ବୁଲବାକେ ଯାଉଛୁଁ। ଆପଣମାନେ ଆଗକେ ଭିଡ଼ିଓରେ ଗଲେ ଜାନିପାରବେ ଆମେ କେନ୍କେ ଯାଉଛୁଁ। ଚାଲୁନ୍ ଦେଖମା, ବହୁତ ବଢ଼ିଆ ଜାଗା ଏ। ଘର ଚାବି ନାଇଁ ଆଣି ନା? ନାଇଁ। ଗାଡ଼ି ଚାବି ବାପା ନେଇଛନ୍ ନା ପଚରା ତ। ଚାଲୁନ୍ ଯିମା। ସମସ୍ତେ ରେଡ଼ି ହେଇକିରା ବାହାରୁଛୁଁ। ଚାଲ। ଷ୍ଟାର୍ଟ ହେଇଗଲା ଆମର ହାୟାବୁସା, ଆମେ ଚାଲଲୁ ବୁଲି। ବହୁତ ଖରା ହଉଛି ଫ୍ରେଣ୍ଡସ୍, ବହୁତ ଗରମ ଲାଗୁଛି। ଗାଈର ବି ଝାଲ ବାହାରୁଥିବା। ଦେଖୁନ୍ କେନ୍ତା ବର୍ଷା ହଉଛେ ଜୋରସେ। ଆଗ ଆଡ଼େ କେତେ ଜୋରେ ବର୍ଷା ହଉଛେ। ସେଥିଲାଗି ଆମେ ଏଇଟା ଚେକ୍ ଗେଟ୍ ନେ ରହିଯାଇଛୁ। ବର୍ଷା ଛାଡ଼ଲେ ଆଗକେ ଯିମା। ବର୍ଷା ଟିକେ କମ୍ ହେଇଛେ, ଏବେକା ଆମେ ବାହାରମା। ଚାଲୁନ୍ ଯାଉଁ, ହାଲକା ହାଲକା ବର୍ଷା ହଉଛେ ତବ୍ ବି। ତ କାଁ କରବି, କିଏ ଜାନିଛେ ବର୍ଷା ହଉଛେ ବୋଲି। ଦେଖୁନ୍, ଇଆଡ଼କେ ଟିକେ ବି ବର୍ଷା ନାଇଁନ, ପୁରା ସୁଖା ପାଗ୍। ଦେଖୁନ୍ ଫ୍ରେଣ୍ଡସ୍, କେତେ ବଢ଼ିଆ ପାଗ୍ ହେଇଛେ, ଅଧା ଅଧା ବର୍ଷା, ଅଧା ଅଧା ଖରା। ଆଉ ଆସିଗଲା, ଆପଣ ଜାଣି ପାରୁଥିବେ ଆମେ କେନ୍କେ ଯାଉଛୁ। ଯଦି ନାଇଁ ଜାନି ପାରବା ତ ଗେସ୍ କରୁନ୍। ଏବେ ତ ଜାନିପାରବେ ଫ୍ରେଣ୍ଡସ୍, ଇଟା କେନ୍ ଜାଗା। ଇଟା ହଉଛେ ଯୁଯୁମୁରାର ଫେମସ୍ ଜିତୁ ଢାବା। ଆମେ ଇନୁ ଟିକେ ଅଟକିକିରି ଆଇସ୍କ୍ରିମ୍ ଘିନବା ଲାଗି ଭିତରକେ ଯାଉଛୁଁ। ଇଆଡ଼େ ଦେଖୁନ୍, ଟିକେ ବି ବର୍ଷା ନାଇଁ ହେଇ, ଆଉ ବାଟ ଯାକ ଯେ ଆମେ ବର୍ଷା ମାଡ଼ ଖାଇ ଖାଇ ଆସିଛୁଁ। ଆମେ ଘିନଲୁ ଆଇସ୍କ୍ରିମ୍, ଆଇସ୍କ୍ରିମ୍ ଟିକେ ଖାଏମା, ତାପରେ ଯିମା। ଭଲ ଲାଗୁଛି। ଇଟା ବହୁତ ବଢ଼ିଆ ପିକନିକ୍ ସ୍ପଟ୍ ଏ। ମୁଇଁ ତ ଭାବୁଥିଲି ଯେ ଖାଲି ବୋଧେ ଜାନୁଆରୀ ଆଉ ଡିସେମ୍ବର ମାସେ ପିକନିକ୍ କରି ଆସୁଥିବେ, ଲେକିନ୍ ଦେଖୁନ୍, ଏବେ ବି ବହୁତ ଲୋକ୍ ଅଛନ୍, ପିକନିକ୍ କରି ଆସିଛନ୍, ବହୁତ ଫ୍ୟାମିଲି ବି ଅଛନ୍, ପିଲାମାନେ ବି ଅଛନ୍, ବହୁତ ଲୋକ୍ ଅଛନ୍, ଖାଲି ଖାଲି ନାଇଁ ଲାଗବାର୍। ଆମେ ଏବେ ଆସିକି ପହଞ୍ଚିଗଲୁ। ଜାନି ପାରିଲେ ତ ଇଟା କେନ୍ ଜାଗା ଏ। ଆଉ ଯେନ୍ମାନେ ଆସିଛନ୍ ସେମାନେ ଜାନିଥିବେ, ଯେନ୍ମାନେ ନାଇଁ ଆସିଥିବେ ସେମାନେ ଜାନ ନାଇଁ, ଇଟା ହଉଛେ ଆମର୍ ଯୁଯୁମୁରାରେ ଯେନ୍ ଅଛେ ଦେଓଝରନ୍, ବହୁତ ବଢ଼ିଆ ଜାଗା ଏ। ଆଉ ଏବେକା ଯେହେତୁ ବର୍ଷା ମାସ ଆଏ, ତ ପାନି ପୁରା ସଫିସିଏଣ୍ଟ ଅଛେ। ମୁଇଁ ନେକ୍ସଟ ଇତାର ଆଗରୁ ଆସିଥିଲି ଜାନୁଆରୀ କି ଫେବୃଆରୀ ମାସେ। ହେତେବେଲେ ଇ ଯେନ୍ ପାନି ଦେଖାଯାଉଛି, ଇ ପାନି କିଛି ବି ନାଇଁ ଥାଇ, ଇ ଏରିଆ ପୁରା ସୁଖା ଥିଲା। ଲେକିନ୍ ଏବେକା ବର୍ଷା ମାସ ଯେହେତୁ ଆଏ, ହେଥିଲାଗି ଦେଖୁନ୍ କେତେ ପାନି ଅଛେ। ଇନୁ ବୋଲି ନାଇଁ, ସବୁଆଡ଼େ ପାଏନ୍ ଅଛେ। ପାନି ଦେଖିକି ମୁଇଁ ଆଉ ଠହରି ନାଇଁ ପାରଲି, ଇନୁ ଟିକେ ଛୁଆମାନଙ୍କ ବାଗିର୍ ଖେଲିଦେଲି। ଆମେ ଚାଲଲୁ ଆଗକେ। ଏନ୍ତା ଜାଗାକେ ଆଇବେ ନା, ଏତେ ଶାନ୍ତି ଲାଗ୍ସି, ଇନୁ ଯିବାକେ ମନ୍ ନା ଲାଗେ। ଚଢ଼େଇମାନଙ୍କର ସାଉଣ୍ଡ, ଝରଣାର ସାଉଣ୍ଡ, ଏନ୍ତା ସାଉଣ୍ଡ ଟାଉନରେ କେନୁ ଶୁନବାକେ ମିଲସି? ଟାଉନରେ ତ ଯେନ୍ ଆଡ଼େ ଦେଖିବେ ଖାଲି ଘିଁ ଘାଁ ପିଁ ପାଁ ଦିନ ଭର୍। ଘରେ ଥିବେ ବେଲେ ବି ରୋଡ଼ରେ ଯେଡ଼େ ରେଟ୍‌ରେ ବାଇକ୍ କି ଗାଡ଼ି ଯିବା ଯେ ତାର୍ ସାଉଣ୍ଡରେ ବି ଇରିଟେଟ୍ ଲାଗିଯାଏସି। ଏନ୍ତା ଜାଗାମାନକୁ ମଝି ମଝିରେ ଆସବାର୍ କଥା। ଇନୁ ବି ପିଲାମାନେ ପିକନିକ୍ କରୁଛନ୍। ଏନୁ ରନ୍ଧାବଢ଼ା ଚାଲିଛେ, ଇନୁ ଏମାନଙ୍କର ଗଧା ପଧା ଚାଲିଛେ। ଆମେ ଆକ୍ଚୁଆଲି ସକାଲୁ ଆସିଥିତୁ, ଲେକିନ୍ ଆମକୁ ସକାଲେ ସୁବିଧା ନାଇଁ ହେଲା। ହେଥିଲାଗି ବୋଲି ଆମେ ଖାଇ ପିଇକି ଦୁଇପହରେ ବାହାରିକିରି ଆଇଲୁ। ପୁଲିସ୍ ମାନେ ବି ଇନୁ ରହୁଛନ୍। ମୋର୍ ପୁଅ ଇଟା ଆସିକି କହୁଛେ, "ମମି, ଆମକୁ ଗାଧବା ଲାଗି ମନା କରୁଛନ୍।" ଆକ୍ଚୁଆଲି ଏବେ କିଛି ଦିନ ପୂର୍ବରୁ ଆମର୍ ବୁର୍ଲା ମେଡ଼ିକାଲ କଲେଜର ଯୁଡ଼େ ଷ୍ଟୁଡେଣ୍ଟ ଇନୁ ବୁଡ଼ିକି ମରି ଯାଇଥିଲେ। ହେଦିନୁ ପୁଲିସ୍ ମାନେ ଇନୁ ଟିକେ ଜଗୁଛନ୍। ମୋ ଦିଅର, ହବି ଆଉ ପୁଅ ତିନି ଜଣ ଯାକ ଘରୁ ପ୍ଲାନ୍ ବନେଇକି ଯାଇଥିଲେ ଯେ ଆମେ ଗଲେ ହେନୁ ଗାଧମୁ। ଗାଧବାର ଇନୁ ଆକ୍ଚୁଆଲି ବଢ଼ିଆ ସୁବିଧା ଅଛେ, ଲେକିନ୍ ଯେହେତୁ ବର୍ଷା ମାସ ଆଏ ଆଉ ପାନି ବହୁତ ଅଛେ, ହେଥିଲାଗି ଆଉ ତାର୍ ପରେ ଏନ୍ତା ଦୁଇ ଜଣ ବୁଡ଼ିକି ମରି ଯାଇଛନ୍, ହେଥିଲାଗି କି ପୁଲିସ୍ ଏନୁ ଜଗୁଛନ୍, ଗାଧବା ଲାଗି ମନା କରୁଛନ୍। ତବ୍ ବି ଦେଖୁନ୍, ଲୋକମାନେ ଗାଧୁଛନ୍, ଲେକିନ୍ ସମସ୍ତେ ବାଟେ ବାଟେ ଗାଧୁଛନ୍, ଭିତରକେ ଯିବାର୍ ନାଇଁ। ସେ ପଥର ପାଖ ଜାଗା ଦେଖୁନ୍ କେତେ କଳା ଦେଖାଯାଉଛେ। ସେ ଜାଗାଟା ଦେଖିପାରୁଥିବେ, ସେ ଜାଗାଟା ବହୁତ ଗଭୀର ଅଛେ, ସେଥିଲାଗି ସେମାନେ ଛାଡ଼ବାର୍ ନାଇଁ। ହେଥିଲାଗି ଯେନ୍ ମାନେ ବି ଗାଧୁଛନ୍, ଇ ବାଟେ ବାଟେ ଗାଧୁଛନ୍। ଦେଖୁନ୍ କେତେ ବାଟେ ବାଟେ ଗାଧୁଛନ୍। ଘରୁ ଭାବିକି ଆସିଛନ୍ ଗାଧମୁ, ପୁରା ପ୍ରିପେୟାର ହେଇକି ଆସିଛନ୍, ଆଉ ମାନବେ ଇନୁ ଗାଧୁଛନ୍, ଭିତରକେ ନାଇଁ ଯିବାର, ବାଟେ ବାଟେ ଗାଧୁଛନ୍। ଆପଣ ନିଜେ ଦେଖୁନ୍, ପାଣି ଦେଖିଲେ ହିଁ ଜନା ପଡୁଛେ ଯେ ଭିତରେ ବହୁତ ପାନି ଅଛେ। କାଇଁ ବେକାର ନାଇଁ ମାନିକି ରିସ୍କ ନେଇକି ଭିତରକେ ଯିବେ, କାଣା ହବା ସୁବିଧା ଅସୁବିଧା। ଆମେ ଥିବା ଟାଇମରେ ଏନ୍ତା ବି କିଛି ଲୋକ୍ ଆସଲେ ଯେନ୍ ମାନେ ନାଇଁ ମାନିକି ଭିତରକେ ଗଲେ। ଯିଏ ପହଁରା ଶିଖିଛେ ତାକେ ଡର୍ ନା ଲାଗେ, ଯିଏ ପହଁରା ନାଇଁ ଶିଖି ସେ ନାଇଁ ଯିବାର କଥା। ହବି କହୁଥିଲେ କି ବାଟେ ବାଟେ ଗାଧଲେ ବି ଯେନ୍ତା ପାନି ଭିତରକେ ଘିଚି ନେଲା ବାଗିର୍ ଲାଗୁଛେ, ଯେହେତୁ ତଲେ ବାଲି ଅଛେ, ସେ ହେଥିଲାଗି ବୋଲି ହେନ୍ତା ଲାଗୁଛେ। ଆଉ ପ୍ରିନ୍ସ ବି ଆସଲା ଦେଖୁନ୍ ଇନୁ ଗାଧବା ଲାଗି, ଲେକିନ୍ ତାକେ ମୁଇଁ ମନା କଲି, କହିଲି, "ନାଇଁ, ନାଇଁ, ତୁଇ ଇନୁ ନାଇଁ ଗାଧ୍।" ହବିକେ ବି କହିଲି, "ନାଇଁ, ତୁମେ ନାଇଁ ଗାଧ, ଯାଅ ହେ ପଟେ ଗାଧବ।" ସେମାନେ ଦୁଇ ଜଣ ଉଠିକି ଆର ସାଇଡ଼୍‌କେ ଗଲେ। ପାନି ଦେଖିକି ତ ପ୍ରିନ୍ସ ଯେନ୍ତା ହଉଥାଏ ଯେ କାଣା କହେମି। ପ୍ରିନ୍ସ ବୋଲି ନାଇଁ, ମୋର୍ ଦୁଇ ଛୁଆ। ମୋର୍ ଝି ଗାଧେ ନାଇଁ ବୋଲି ଘରୁ କହିକି ଆଇଥିଲା, ଲେକିନ୍ ଯେନ୍ତା ଇନକେ ଆଇଲା, ପାନି ଦେଖଲା ଆଉ ତାର୍ ଭାଇକେ ଦେଖଲା ଗାଧୁଛି, ସେ ଆଉ ଠହରି ନାଇଁ ପାରଲା, ମୁଇଁ ବି ଗାଧମି ବୋଇଲା। ପେଣ୍ଟ ଫେଣ୍ଟ ତ କିଛି ଆନି ନାଇଁ, ତ ତାକେ ଗାମଛା ଗୁରେଇ ଦେଲି ଆଉ କହିଲି, "ଯା ଗାଧବୁ।" ହେନୁ ବାହାରିକିରି ସାଇଡ଼୍‌କେ ପଲେଇ ଆସଲେ, ଇନୁ ଗାଧଲେ। ଇନୁ ବେଶୀ ପାନି ନାଇଁନ, ଛୁଆମାନେ ବି ଗାଧି ପାରବେ ଇନୁ ଆରାମସେ, ଲେକିନ୍ ପଥର ଅଛେ ଯେହେତୁ ଟିକେ କେୟାରଫୁଲି। ରୋଡରେ ଯିବା ଲାଗି ଦେଖି ଚାହିଁକି ଯିବାକେ ପଡୁଛେ। କେନ୍ତା ରୋଡ ହେଇଛେ ଦେଖୁନ୍, ଏନ୍ତା ରୋଡରେ କାଣା ଯିବେ, ଗୋଡ଼ ଖସରି ଯିବା ବୋଲେ ପଡ଼ି ମରବେ। ଚାଲ, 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 ଚାଲ। ଆମର ଗାଧା ପାଧା ସରଲା, ଆମେ ବୁଲାବୁଲି କରିକିରି ଏବେକା ବାହାରୁଛୁ। ଆଉ ଆପଣମାନେ ଦେଖିଲେ ଜାଗା କେନ୍ତା ଲାଗଲା, କମେଣ୍ଟରେ ଜଣାବେ। କେତେ ବଢ଼ିଆ ଜାଗା ଏ, ଖରା ମାସେ ଆଇବେ ବୋଲେ ବି ଗାଧି ପାରବେ। ଆପଣମାନେ ଯଦି କେବେ ସମ୍ବଲପୁର ଆସଲେ ଏଇ ଜାଗାକେ ନିଶ୍ଚିତ ଭାବେ ବୁଲି ଆସବେ। ମଜା ଲାଗଲା ଗାଧିକିନା, ତମେ ବି ଆସଲେ ଇନୁ ଗାଧବ। ଲେକିନ୍ କପଡ଼ା ଲତା ଧରିକିନା ଆସବ, ମୋର୍ ଲାଗି ନାଇଁ, ମୁଇଁ ନାଇଁ ଆନତିନି। କହୁଛେ କପଡ଼ା ଲତା ଧରିକିରି ଆସବ ଗାଧଲେ, ମୋର୍ ବାଗି ନାଇଁ ହେବ। ସେ ନାଇଁ ଗାଧେ ବୋଲୁଥିଲା, ଫେର୍ ପାଏନ୍ ଦେଖଲା ଆଉ ତାର୍ ଭାଇକେ ଗାଧବାର ଦେଖଲା ବୋଲେ ମୁଇଁ ବି ମମି ଗାଧମି ବଏଲା ବୋଲେ ଗୁଟେ ଗାମଛା ଗୁଡ଼େଇକି ତାକେ ଗଧେଇଲି। ତ ହେଇଟା କହୁଛେ, ମୋର୍ ଲେଖେନ୍ ବିନା କପଡ଼ାରେ ନାଇଁ ଆସବ, କପଡ଼ା ଲତା ଧରିକିରି ଗାଧି ଆଇବ ବୋଲୁଛେ। କେନ୍ତା ଲାଗଲା ରେ ଗାଧି ପାଧି କରି? ମସ୍ତ ଲାଗିଲା, ବାକି ମୁଁ ଗାଧେଇ ପାରିଲିନି। ଆଉ ଯେବେ ସମର ଭେକେସନ ଆସିଲେ ଗାଧେଇବା। ହଁ। ଆକ୍ଚୁଆଲି ଲେଡିଜ୍ ମାନଙ୍କର ଗାଧବାରେ କିଛି ପ୍ରୋବ୍ଲେମ୍ ନାଇଁ, ଚେଞ୍ଜ କରବାରେ ବାହାର ଜାଗାରେ ଟିକେ ଭଲ୍ ନା ଲାଗେ, ହେଥିଲାଗି ଆମେ ଦୁଇ ଜଣ ନାଇଁ ଗାଧଲୁ, ଆଉ ବାକି ସମସ୍ତେ ଗାଧଲେ। ହଁ, ଆପଣମାନେ ଯଦି କେବେ ବି ସମ୍ବଲପୁର ଆସିବେ, ତାହେଲେ ନିଶ୍ଚିତ ଏଇ ଦେଓଝରନକୁ ବୁଲି ଆସିବେ। ଇଏ ବଢ଼ିଆ ସୌନ୍ଦର୍ଯ୍ୟ ପରିପୂର୍ଣ୍ଣ ଜାଗା, ଆଉ ଏହାର ଲୁକ୍ ଭଲ ଭାବରେ ଉଠାଇବେ। ଆଚ୍ଛା, ଆପଣ କିଛି କହିବେ? କିଛି କହିବେ? ସୁନ୍ଦର ତୃପ୍ତିର ଅବସାଦ ନାହିଁ, ଯେତେ ଦେଖୁଥିଲେ ନୂଆ ଦିଶୁଥାଇ। ଏତାର କାମ ଦେଖ, ଦେଖ, ମାଙ୍କଡ଼ ଦେଖିଥିବେ, ମାଙ୍କଡ଼, ଇ ହଉଛେ ସେକେଣ୍ଡ ମାଙ୍କଡ଼। ଚାଲ, ଚଣ୍ଡାଲ ନଟ। ଦେଖ ତ। ଇଟା ମୋର୍ ପୁଅ କହେଲା, "ମମି, ମତେ ଟିକେ ଗାଡ଼ି ଦେ, ମୁଇଁ ଇନୁ ଖାଲି ଜାଗା ଅଛି ଚଲାମି।" ତ ଇଟା ସେ ଚଲଉଛେ, ଚଲଉଛେ ବଢ଼ିଆ, ଲେକିନ୍ ମତେ ତାକେ ଦବାକେ ଡର୍ ଲାଗୁଛେ। ଏବେକା ଆମେ ବାହାରଲୁ, ଚାଲୁନ୍ ମୁଇଁ ଆଉ କେନ୍ କେନ୍ କେ ଯାଉଛୁ ଆଗକେ ଦେଖାମି। ପୁରା ଟିକଲି କେନ୍ ଆଡ଼େ ଉଡ଼ିଗଲା, ଟିକଲି କେନ୍ ଆଡ଼େ ଉଡ଼ିଗଲା। ଆମେ ଆସିକି ପହଞ୍ଚିଗଲୁ ଢାବାରେ। ଟିକେ କାଣା ଟିକେ ହାଲକା ହାଲକା ଖାଇ ଦେଇକିରି ଯିମୁ, ଭୋକ୍ କଲାନ ଯେହେତୁ ଗାଧିଛୁ। ମିଲବା ବି କି ନାଇଁ ଯେ ଆମେ କନଫର୍ମ ନୁହେଁ, ବାକି ଦେଖୁ। ଇନର୍ ଚିକେନ୍ ପତ୍ରପୋଡ଼ା ଆଉ ମଟନ୍ ବହୁତ ଫେମସ୍ ହେ। ଯେ 4:30 ବାଜିଥିଲା, ତ ହେଥିଲାଗି ମିଲବା କି ନାଇଁ ଆମେ ତ କନଫର୍ମ ନାଇଁ ଥାଇ। ଭିତରକେ ଯାଇକିରି ପଚରାସୁଁ, ଆମକୁ ତ ମିଲ୍ ଖାଇବାର ନାଇଁନ, ଆମେ ଖାଲି ହାଲକା ଷ୍ଟାର୍ଟର ଟିକେ ଖାଇକି ଯିମୁ। ତ ଦେଖୁ ମିଲୁଛି କି ନାଇଁ। ଇଟା ଆମେ ସମସ୍ତେ ଭିତରକେ ଯାଉଛୁଁ। ଇନର୍ ଖାଇବା ଯେନ୍ତା ବଢ଼ିଆ, ଆଉ ଇନର୍ ଚାରିଆଡ଼ର ପରିବେଶ ବହୁତ ବଢ଼ିଆ, ଏତେ ସୁନ୍ଦର ଡେକୋରେସନ୍ କରିଛନ୍ ନା। କେନ ବସମା? କେନ ପଙ୍ଖା ଅଛି? ଆସ। ଦେଖ, ସବୁ ଝିଅମାନେ ଏଇ ସାଇଡ୍ କରୁଛ। ନାଇଁ, ସବୁ ଝିଅମାନେ ଏଇ ସାଇଡ୍। ଗରମ ଲାଗୁଛେ, ପଙ୍ଖା ଟିକେ ଆଗ ଲଗେଇ ଦେ। ଆସ ରେ ପିଲେ। ବସିଗଲୁ ଆମେ ଭିତରେ। ଲାଇଟିଂ ଟିକେ ଇନୁ କମ୍ ଅଛେ। ଆମେ ଇନର୍ ଫେମସ୍ ଚିକେନ୍ ପତ୍ରପୋଡ଼ା ମଗେଇଥିଲୁ ଦୁଇ ପ୍ଲେଟ୍। ଗୁଟେ ପ୍ଲେଟ୍କେ ହଉଛେ 380 ଟଙ୍କା। ମୋ ନଣନ୍ଦ ନନଭେଜ୍ ନାଇଁ ଖାଅନ୍ ତ ତାଙ୍କ ଲାଗି ଗୁଟେ ମସରୁମ୍ ପତ୍ରପୋଡ଼ା ମଗେଇଥିଲୁ, ତାର୍ ରେଟ୍ ବି 380 ଟଙ୍କା। ଆମେ ଷ୍ଟାର୍ଟର ଖାଇସାରିଲା ପରେ ଇମାନେ ଫେର୍ ଡିସାଇଡ଼୍ କଲେ କି ଆମେ ନାନ୍ ଆଉ ଚିକେନ୍ ଖାଇମୁ। ତ ନାନ୍ ଚିକେନ୍ ଅର୍ଡ଼ର ଦିଆ ହେଇଥିଲା। ତ ଭିତରେ ବସି ବସି କାଣା କରମୁ ବୋଲି ମୁଇଁ ବାହାରେ ଟିକେ ଇଟା ବୁଲୁଥିଲି। ଚିକେନ୍ ପୋଡ଼ା ଆଉ ମସରୁମ୍ ପୋଡ଼ା ଦୁଇଟା ଯାକ ଟେଷ୍ଟ ବହୁତ ବଢ଼ିଆ ଥିଲା। ସୋଚକେ ଜିତୁ ଢାବା ଫେମସ୍ ନୁହେଁ, ବହୁତ ବଢ଼ିଆ ଟେଷ୍ଟ ଥିଲା। ଆଉ ଇ ଢାବାଟା ପୁରା NH ସାଇଡ଼୍ରେ ଅଛେ। ଇଟା ସେ ଆମକୁ ବେକ୍ ସାଇଡ଼୍ ନଉଛନ୍। ବେକ୍ ସାଇଡ଼୍ ବି ତାଙ୍କର ସବୁ ସୁବିଧା ଅଛେ ବସବା ଲାଗି। ବେକ୍ ସାଇଡ଼୍ର ଭ୍ୟୁ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ରାତିରେ ଇନୁ ଲାଇଟିଂର ବି ସୁବିଧା ଅଛେ। ବୁଲି ବୁଲାକି ଆସି ସାରିଲା ପରେ ଆମେ ଏନୁ କ୍ରିସ୍ପି କର୍ନ, ଚିଲି ଚିକେନ୍, ଚିକେନ୍ କଢ଼ାଇ ଆଉ ଲଚ୍ଛା ପରାଟା ଅର୍ଡ଼ର କରିଥିଲୁ। ଆଉ ସବୁର ଟେଷ୍ଟ ବି ବହୁତ ବଢ଼ିଆ ଲାଗୁଥିଲା। ଖାଇ ପିଇ ସାରିଛୁ କି ନାଇଁ, ଯେତେବେଲେ ବାହାରଲୁ ଯିବା ଲାଗି, ଦେଖୁନ୍ କେନୁ ବର୍ଷା ଥିଲା, ରୋଜ ରୋଜ କୁଟୁଥିଲା। ଆମେ ଯେହେତୁ ସ୍କୁଟି ଆଉ ବାଇକ୍‌ରେ ଆସିଛୁ, ତ ଆମକୁ ବହୁତ ଟେନସନ୍ ହଉଥିଲା, ଆମେ କେନ୍ତା ଯିମୁ, ଛୁଆମାନଙ୍କୁ ଧରିକିରି ଆସିଛୁ। ଆଉ ଏଇଟା ପାଖ ବାଟ ବି ନୁହେଁ ସେ ଯେ ହଁ ଭିଜିକିରି ପଲାମୁ, 40 କିଲୋମିଟର ଆମକୁ ଯିବାର ଅଛି। ବର୍ଷା ଛାଡ଼ିଯିବା ଭାଲ ଭାବିକିରି ଅଟକିଲୁ, ଲେକିନ୍ ବର୍ଷା ଛାଡ଼ଲା ନାଇଁ। ଦିନରୁ ପୁରା ସନ୍ଧ୍ୟା ହେଇଗଲା। ଏବେକା ଆମେ ଆଉ ୱେଟ୍ କରି ନାଇଁ ପାରୁ। ଅଲରେଡ଼ି 6:30 ବାଜି ଯାଇଥିଲାନ, ଆମକୁ 40 କିଲୋମିଟର ଦୂର ଯିବାର ଅଛି। ଯେତ୍କି ଜୋରେ ବର୍ଷା ହଉଥିଲା, ତାନୁ ଟିକେ ପରିମାଣରେ କମିଥିଲା। ହେଥିଲାଗି ବୋଇଲେ ଆମେ ଭାବଲୁ କି ଆମେ ଭିଜିକି ପଲାମୁ, ଛୁଆମାନଙ୍କୁ ହେଲମେଟ୍ ପିନ୍ଧେଇ ଦେମୁ, କମ୍ ସେ କମ୍ ଦେହ ଭିଜିଲେ ଚଲବା, ମୁଣ୍ଡ ନାଇଁ ଭିଜୁ। ଗାଧିଛନ୍ ଏକରେ, ଫେର୍ ବର୍ଷାରେ ଭିଜିକି ଯିବେ, ଫେର୍ ଏକ୍ଜାମ୍ ଅଛେ ଆଗକେ, ଦେହ କାଳେ ଖରାପ ହବା, ହେଟା ଖାଲି ଡର, ନାଇଁ ତ ଆଉ କିଛି ନାଇଁ। ମୋବାଇଲ, ବ୍ଲୁଟୁଥ୍ ଆଉ ଘଣ୍ଟାକେ ଡିକି ଭିତରେ ଭରିକିରି ଆମେ ବାହାରଲୁ। ଆମେ 6ରୁ 7 କିଲୋମିଟର ତକ୍ ବର୍ଷା ମାଡ଼ ଖାଇଲୁ, ଆଉ ଇଟା ମାନେସର ପାଖାପାଖି ପହଞ୍ଚି ଗଲୁ। ଇନୁ ଆମେ ଅଟକିଥିଲୁ ଚା ପିଇବା ଲାଗି, ଯେହେତୁ ସମସ୍ତେ ଭିଜି ଯାଇଥିଲୁ, ଚା ଟିକେ ଟିକେ ପିଇଲେ ଭଲ୍ ଲାଗ୍ବା ବୋଲି ଅଟକିଥିଲୁ। ବର୍ଷା ପାଗେ ଭିଜିଛେଁ, ଚା ଟିକେ ହେଇଯିବା ବୋଲେ। ବଢ଼ିଆ ହେଇଛେ ଚା, ମସ୍ତ ଲାଗୁଛେ। ଆମେ ଆସିକି ଏବେକା ଘରେ ପହଞ୍ଚି ଗଲୁ। ଇଆଡ଼େ ବିଲକୁଲ ବି ବର୍ଷା ନାଇଁ ହଉଥାଇ, ହେନୁ ହିଁ ଯାହା 5-7 କିଲୋମିଟର ତକ୍ ବର୍ଷା ହଉଥିଲା। ପୁରା ଏନ୍ତା ଭିଜି ଯାଇଛୁ। ପଲଟା ପଲଟି କରମୁ। ବାଟେ ହାତୀ ଦେଖିଲୁ ଆମେ, ହାତୀ ବାଡ଼ିନେ ଆମେ ହାତୀ ଦେଖିଲୁ, ଚାରିଟା କି ପାଞ୍ଚଟା ହାତୀ। ଏକ୍ଚୁଆଲି ଆମେ ଢାବାରେ ନାଇଁ ରହିଥିଲେ 6 ବଜେ ତକ୍ ଘରେ ପହଞ୍ଚି ଯାଇଥିତୁ। ଢାବାରେ ଖାଇବା ଲାଗି ଯେନ୍ ରହିଗଲୁ, ଆମକୁ ହେଟା ଟିକେ ଅସୁବିଧା ହେଇଗଲା। ଆଉ ଭୋକ୍ କରୁଥିଲା ଯେହେତୁ, ଛୁଆମାନେ ବି ଟିକେ ଖାଇମୁ ବୋଇଲେ ବୋଲି ଅଟକିଲୁ। ଭଗବାନଙ୍କ ଦୟାରୁ ଯାହା ବି ହଉ ସୁବିଧାରେ ପହଞ୍ଚି ଗଲୁ ଘରେ। ରହୁଛି ଫ୍ରେଣ୍ଡସ୍, ଯଦି ମୋର ଭିଡ଼ିଓ ଆପଣମାନଙ୍କୁ ଭଲ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ କରିବେ, ମୋର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ରହୁଛି, ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହମା। Bye bye.